କରବ, ସବସ୍କ୍ରାଇବ୍ କରିଦେବ ଟିକେ। ତ ଚାଲ, ଯିମା। ଧୀରେ ଧୀରେ। ଆଉ ଏଇଟା କାର୍ତ୍ତିକ। ଦେଖେଇ ଦେ ରେ ମୁହଁ ଟିକେ ବାବୁ। ଦେଖା ରେ ବାବୁ ଟିକେ। ଟାଟା କରିଦେ। ବାବୁକେ ଦେଖା। ଶୋଇଛେ ନା ଦେଖବାର। ବାବୁରେ। କେନ୍ଟା? ଆସ, ଆସ, ଆନ ଜଲଦି। ଦେଖଲା, ଦେଖଲା, ଦେଖଲା। ଆନ କରି। ଜିତନକେ ଦେଖ, ଜିତନକେ, ଜିତନକେ। ଏଇଟା କାର୍ତ୍ତିକକେ ଦେଖ, ଏଇଟା କାର୍ତ୍ତିକକେ, କାର୍ତ୍ତିକକେ ଶୁଇ ପଡ଼ିଛେ, ଶୁଇ ପଡ଼ିଛେ। କ୍ଲିୟର ହଉଛେ ରେ କ୍ୟାମେରା। ବୁଆ ମୁଇଁ ଆସଲା। ଇଟା ଦେଖ, ଏନ୍ତା କରି ଜଙ୍ଗଲ ଲାଗିଛେ। ଆର୍ ଇଟା ସୁବିଧା ବାବୁ ଆର୍ ଜିତେନ ପଛାଡ଼େ ବସିଛନ୍। ଆଜି ଇନସନ୍ ଅଛେ ବାବୁର, 2 ମାସ ପୂର୍ବା। ଆଜି 13 କି 14 ତାରିଖ। 13 ତାରିଖ ଆଜି, 13 ତାରିଖ। ତ ହ୍ୟାଲୋ, କେନ୍ତା ଅଛ? ଆଉ ଆମେ ବି ଭଲ୍ ଅଛୁଁ। ଆଉ ଆଜି ଯାଇଥିନୁ ଆମେ ସୁଜା ମୋରେ ବାବୁ, 2 ମାସ ପୂର୍ବା ବାବୁଟା, 2 ମାସ ନା? ଆର୍ 4 ଦିନ ଗଲେ 2 ମାସ ପୂର୍ବା, 16 ତାରିଖ ଆସଲେ। ଆଉ ଜିତେନ ବି ଯାଇଥିଲା ଆମର୍ ସାଙ୍ଗେ। ଆର୍ କୁରକୁରୁ ଖାଇଛେ ନ। ହଁ, କୁରକୁରୁ ଖାଇଛେ। ତ ଆଜି ବ୍ଲଗ୍‌ରେ କାଣା କାଣା ହେବା, ଚାଲ ଦେଖମା। ଆର୍ ଭିଡ଼ିଓ ପସନ୍ଦ ଲାଗଲେ ଲାଇକ୍ କରବ, ସବସ୍କ୍ରାଇବ୍ କରିଦେବ ଟିକେ। ତ ଚାଲ, ଯିମା। ଧୀରେ ଧୀରେ। ଆଉ ଏଇଟା କାର୍ତ୍ତିକ। ଦେଖେଇ ଦେ ରେ ମୁହଁ ଟିକେ ବାବୁ। ଦେଖା ରେ ବାବୁ ଟିକେ। ଟାଟା କରିଦେ। ଅବେ ଶୁଇ ପଡ଼ିଛେ ଇହାଦେ, ଇଞ୍ଜେକ୍ସନ୍ ମୋରେ ହେଲା। କେତେଟା ଇଞ୍ଜେକ୍ସନ୍? ତିନ୍। ତିନଟା। ବାଃ। ଆଉ ଏଇଟା ପାଗଲକେ ଦେଖ କେନ୍ତା କରୁଛେ ଯେ। ଧର ମୋବାଇଲ। ଏ, ପକେଇ ପୁକା ଦବା। ନାଇଁ ପକେଇ। ହଏ, ନାଇଁ ପକେଇ ବୋଇଲେ ଦେଖ ଫେର୍। ଚାଲ, ଆମେ ବି ଆଗକେ ବଢ଼ସୁଁ। ଛାଡ଼ି ଦେଇଛୁ କ୍ୟାମେରା। ତ ଏଇଟା ହଉଛି ରୋଡ। ଛାଡ଼। ତ ଆଜି କାଣା ରନ୍ଧା ବଢ଼ା ହେବା ଯେ, ଭାତ ତ ରାନ୍ଧି ସାରଲାନ। ଇହାଦେ 11, 12, 12 ବାଜିଥିବା ନା? 12, 12:30 ହେଇଥିବାନ। ଆଉ ବର୍ଷା ପାଗ ଅଛେ। ଆଉ ବାବୁର ଇଞ୍ଜେକ୍ସନ୍ ଥିଲା ତ ବ୍ଲଗ୍ ବନାବାର ଆମେ ଭାତ ତ ରାନ୍ଧବାର ଛାଡ଼ି ଦେଇକିରି ଆସିଛୁଁ। ସାଇନ୍ ବୋର୍ଡ ଆମର ଗାଁ। ଆଉ ସବୁଆଡ଼େ ପୁରା ପେନ୍ କପା କୁପି ଜଗାଜଗି ଚାଲିଛେ। କପା କୁପି ପୁରା ଦରବାର। ଠିକ୍ ଅଛେ, ଘରକେ ପହଞ୍ଚିଲେ କଥା ହେମା। ବନ୍ଦ କର, ବନ୍ଦ କର, ବନ୍ଦ କର। ଧର। ହଁ, ହଁ। ଆରେ। କାହାକେ ଦଉଛନ୍, କାହାକେ ନି ଦେବାର୍। 10 ମିନିଟ୍ ଦେଇଦେଲେ, 10 ମିନିଟ୍, 10 ମିନିଟ୍ ଦେଇଦେଲେ ଯିବା। ଦେଖ, ଇହାଦେ ଆମେ ଘରକେ ପହଞ୍ଚିନୁ। ଇଟା ଇ ପାଗଲ ଆମକୁ ପଇସା, ପଇସା ବୋଲଛେ। ଗଦା ହେଇଛେ ପଇସା। ହଁ, ଡେକି ଖୋଲା, ଖୋଲା ଡେକି। ସୁଜି, ସୁଜି। ହଁ। ଏ, ଦେମି କେଁ ସୁଜି ମାରି। ଚାବି ନା। ଡେକିଥି ପଇସା ଅଛି, ଗୁରୁଦେବ ପଇସା ଅଛି, 3-4 ଲାଖ ଥିବା ନା। ଦେଖୁଛ କେଁ, ଦେଖୁଛ କେଁ? ଡେକି ଖୁଲା। ହଁ। କେତେ ଟଙ୍କା ଅଛି? ହଁ, ତ ପଇସା ଅଛି। ଚାବି ଦିଅ। ପାଏନ୍ ବୋତଲ। ଏ ପାଏନ୍ ବୋତଲ ବହରା ବାବୁ, ଏ ପିଇମି ଟିକେ। ଧର ପଇସା ଧର। ହେଲା। ଚାବି ଦେ ମୋର୍। ସୁଜି। ଏଟା ଇଞ୍ଜେକ୍ସନ୍ ମାରମି। ଆରେ କାଣା? ତ ସେଟା ଆମର୍ ଘର୍, ଆଉ ଏଟା ବେର୍, ଦେଖି ପାରବ। ଆଜ୍ ମୁଇଁ ତ ସେ ଯେନ୍ ହଲ୍ ଘର ଥିଲା ସେଟା ବାନ୍ଧି ଦେଇଛେଁ। ତ ଦେଖି ଯାଉଛେଁ ଟିକେ କେନ୍ତା ହେଲେ, ଭେଲ୍ ଗୁପି ଗୁପା ଯାଇଛନ୍। ପଟେ ବନ୍ଧା ହେଇଛେ, ଆର୍ ଇଆଡ଼େ ଦୁଇ ପଟ ଶୁଇଛନ୍ ଇଟା। ଇଟା ଗଲା ବର୍ଷ ମାଏଟ୍ କୁଡ଼ା ହେଇଥିଲା ଇଟ୍ ପିଟବାର୍ ଲାଗି। କେତେ ପିଟନୁ ଆଉ ପାଘା ବି ରହିଯାଇଛେ ଦେଖ। ଆଉ ସେ ଗାଏ ବି ଇଟା ଗୁପେ ଗୁପା ହେଇଛେ ନା କି କେନ୍ତା ଯେ ଚୁପ୍ ପଡ଼ିଛେ। ତାର୍ ଛୁଆ ସାଟା ଯାଇକିରି ଚରୁଛେ ଅଲଗା ଲୁକର୍ ବାରି। ଏନ୍ତାଟା ଗାଏଲ୍ ଦେସନ୍ ରେ ବୁଆ ହେଟା ଦେଖ। ଗାଏ ଦୁଇ ପଟ ବାନ୍ଧିଥିଲେ ପଟେ ଖୁଲି ହେଇଯାଇଛେ ଆର୍ ଭାଗିଛେ। ହେଇ, ହୁଟ୍। ନି ଗହଡ଼ି ତୁନ। ଢିଲି ହେଇକିରି କେତେଲେ ଉଡ଼ି ଯାଇଛେ। ହେଇ! ମୁଇଁ ବାବୁକେ ସୁଜା ଦେଇ ନେଇଥିନି। ଇଞ୍ଜେକ୍ସନ୍ ଦଉଛି ଯେ। ଯା, ହେଡ଼େ ଯା, ହେଡ଼େ ଯା। ତୋର ମାନକେ ଯା। ଆର୍ ଇଟା ଯେତେ ଦେଖୁଛ, ଇଟା ଅଫିସ୍ ଏ, ଇଟ୍ ପିଟଲା ବେଲକେ ଛାଁ ଛୁଚା ରଖା ହୁଏ। ଆଉ ସେଟା ଘର୍, ଇଟା ବାଏର୍, ତ ବାରି ଛଡ଼ା ହେସି ଆମର୍ ଗାଏ ବଲଦ୍ କେ। ଗାଏକେ ବି ଢିଲି ଦେସି ନା ଚରବେ। ଆଉ ସେ ଗାଏକେ ଦାମୁକେ ଢିଲି ଦେନି, ଦଁରା ଧରନି। ଆଉ କାଣା, ଚାଲମା ଇହାଦେ ଘରକେ, ଚରବେ ନା ତାକର୍ ସୁକେ। କାହାର ଚାଷ୍ ଖାଇଲେ ଗାଲି ଶୁନବାରଟା ପକ୍କା ଏ। ଆମର୍ ବାରି ତ ଲଟା ଅଛେ ନା ଯାହାକେ ଯେତେ ଯେ, ଫେର୍ ବି। ଆଉ ଇଟା ଦୁଇ ପଟ ଶୁଇଛନ୍। ଇଟା ଆମର୍ କମିଆ ବଲଦ୍ ମାନେ, ବଲଦ୍ ତ କାମ୍ କରସନ୍ ବୁପରେ। ହେଲେ ମୁଇଁ ବାନ୍ଧି ଦେଇଛେଁ ଏମାନକୁ ବି। ବହୁତ ଶାନ୍ତିଟା ଏମାନେ। ଦେଖ। ପଟେକେ ଢିଲନି, ଆର୍ ପଟେକେ ଢିଲି ଦେସି ନ। ହରେ ହଁ, ହଁ। ଦେଖ, ପୁରା ଶାନ୍ତି। ତ ତାକର୍ ସଙ୍ଗେ ତାପନେ ଚରବେ ନା ପୁଆ, ଇହାଦେ ମୁଇଁ ଘରକେ ଯାଏସି। ଆରୁ ସୁବି କାଁ କାଁ ତୁନ୍ ଶାଗ୍ ରାନ୍ଧିଛି ଟିକେ ଦେଖମା, ଆରୁ ଖାଏମା ଇହାଦେ।